ଜୟ ମା ମାଣିକେଶ୍ୱରୀ। Welcome to Gita vlog. ଆଜି ମୁଇଁ ଆର୍ ମୋର୍ ମାମୁ ଟୁକେଲ୍ ବାହାରିଛୁଁ ମୁଭି ଦେଖି ଯିବାର୍ ଲାଗି। ଦେଖୁଛ ତ ମୋର୍ ମାମୁ ଟୁକେଲ୍ କେ, କେଡ଼େ ହିଲ୍ ଉଲି ପିନ୍ଧିକରି କେନ୍ତା କେନ୍ତା ଚାଲୁଛେ, ବାପରେ, ଚାଲି ବି ନି ଜାନୁଛେ। ହେଥିର୍ ଲାଗି ଏନ୍ତା ଲୋକମାନଙ୍କର୍ ଲାଗି କଥା ଗୁଟେ ଅଛେ ଯେ ଚାଲି ନ ଜାଣଇ ବାଟର ଦୋଷ। कैसा लगा मेरा मजाक? ଛାଡ଼, ଏନ୍ତା ଲୋକକେ ବୁଝେଇକିନା କିଛି ଲାଭ ବି ନାଇଁ ନା। ଏନ୍ତା ଚାଲି ଚାଲି ବାଟେ ନେ ମିଲି ଯାଏସି ଆମର୍ ମାମୁର୍ ପିଲା, ତାର୍ ସାଙ୍ଗେ ବସିକିନା ପଲେଇ ଯାଏସୁଁ ସିନେମା ହଲ୍ କେ। ପହଞ୍ଚିକିନା ଦେଖୁଛୁଁ ଯେ ଗୁଟେ ଗୁଟେ କରି ସବୁ ଲୋକ୍ ଢୁକି ଯାଉଛନ୍ ଭିତରକେ। ହେଥିର୍ ଲାଗି ମୁଇଁ ବି କହେନି କି ଚାଲ୍, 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 ଆମେ ବି ଢୁକି ଯାଉଁ, ନି ହେଲେ ଆମର୍ ସିଟ୍ ଟେ କେନ୍ ବସେଇଦେଲେ କେନ୍ତା କରମୁ? ଭିତରକେ ଯାଇକରି ଦେଖସୁଁ ଯେ ମୁଭି ବି ଷ୍ଟାର୍ଟ ହେଇଗଲାନ। ଦେଖୁନ୍ ଦେଖୁନ୍ ଗୀତ ଗୁଟେ ବି ବାଜି ଯାଏସି। ହେଲେ କାଁ କରବ? ମୋର୍ ମାମୁ ଟୁକେଲ୍ କେ ଫୋନ୍ ନୁ ଫୁରସତ୍ ମିଲେ ତ ସେ ମୁଭି ଦେଖବା କି ଗୀତ ଶୁନବା। ତାକେ ତ ହେଲୋ ହାଏ ବାଏ କରବାର ଅଛି। रहा नहीं जाता, तड़प ही ऐसी है ना। ତାରପରେ ଦେଖୁନ୍ ଦେଖୁନ୍ ଛୋଟିଆ ବ୍ରେକ୍ ଗୁଟେ ବି ମିଲି ଯାଏସି। ହେଥିର୍ ଲାଗି ମୋର୍ ମାମୁ ଟୁକେଲ୍ ତରସରେ ଭାଗି ଆଏସି ତଲକେ। ଆରୁ ଏତ୍କି ବଡ଼ ଲାଇନ୍ କେ ଦେଖିକିନା ଚୌକି ନେ ବସି ପଡ଼ସି। ହେଲେ ଆମର୍ ସାମନା ନେ ଦାଦା ଗୁଟେ ପପକର୍ନ ଟ୍ରେ ଗୁଟେ ଧରିକରି କିଏ ନେବ, କିଏ ନେବ କରୁଥିସନ୍। ହେଲେ ସେମାନକେ କେନ୍ ଗୁଟେ ବି ସଙ୍ଗୁ ନେଇ ଥାନ୍। ତାରପରେ ମୁଭି ଷ୍ଟାର୍ଟ ହେଲା ପରେ ଫେର୍ ଥରେ ଆମେ ଭିତରକେ ଭାଗି ଯାଏସୁଁ ଆମର୍ ଜାଗା ନେ ବସିକରି ମୁଭି ଦେଖବାର୍ ଲାଗି। ତାରପରେ ଦେଖସୁଁ ଯେ ହିରୋ କାନ୍ଦି କାନ୍ଦି ସୈୟାରା ସୈୟାରା କରି ଚିଲ୍ଲୁଛେ। ତାର୍ କାନ୍ଦିକେ ଦେଖିକରି ମୁଇଁ ବି ଟିକେ କାନ୍ଦି ଲାଗ୍ସି। ଦେଖୁନ୍ ଦେଖୁନ୍ କେନ୍ତା କରି 2 ଘଣ୍ଟା ନେ ମୁଭି ସରି ଯାଏସି ଯେ ମୋକେ ସର୍ ବି ନାଇଁ ମିଲଲା। ଆସୁନ୍ ଆସୁନ୍ ବାଟେ ଦେଖନୁ ଯେ ଦୁକାନ ଗୁଟେ ଖୁଲିଥିଲା। ହେଲେ କାଁ କରବୁ, ମୋର୍ ମାମୁ ଟୁକେଲ୍ ଟିକେ ଖେରିଟାଏ। ଦେଖୁଛ ତ କେନ୍ତା ଦୁକାନ କେ ଯାଇକରି କେତେ କାଣା ଟାମଣା ହଟଲା କରୁଛେ ଯେ। ଦେଖୁନ୍ ଦେଖୁନ୍ ଡବା ଆଡ଼କେ ବେଟସି ଆର୍ କେନ୍ତା ଚୌକି ନେ ବସିକରି କେନ୍ତା ରକମ ରକମ। मेरा मजाक?